ଉଠନି ସିପାହୀ ଲାଏ ଥର। ବିଡ଼ି କେହି ଗଲା ଯେ ମା। ଏ, ଉପରେ ଆସୁ। Oh no! ଏ ବୁଆ, ଇହାଦେ CID କେ ଫୋନ୍ କରବାର ପଡ଼ବା ଇଟା। ମୋର୍ ବିଡ଼ି କେହି ଗଲା ଯେ? ସକାଲୁ ଝାଡ଼ା ଯିମି ବୋଲୁଥିଲି। ଏ ବୁଆ। ହ୍ୟାଲୋ? ଓ, ହ୍ୟାଲୋ। କାଁ ହେଲା? ସାର୍, ସାର୍, ଗୁଟେ କଲ୍। କିଏ? CID ଆଜ୍ଞା? ମୋର୍ ସେ ବିଡ଼ି କୋଠେ କିଏ ନେଇଗଲା ହୋ। କେନ୍ତା କରି ଘୁଚିଗଲା ତମରଟା? ଶୁଇଲା ବେଲେ ଛତ ଉପରେ ଶୁଇଥିନି। ଟିକେ ଜଲଦି ଆସ। ମୁଇଁ ମରିଯିମି ନା ତ, ମୋର୍ ବିଡ଼ି ହଜିଗଲା। ବେଲେ ଜେଲ୍ ଆଇବା। ଯାଏସୁଁ, ଯାଏସୁଁ। ଭେଜା ଅଭିଜିତ, ଯାଉ। ଏ, ଅଟକ ରେ, ଅଟକ। ଆରେ, ଗାଡ଼ି ଆନବ କିରେ? ଗଡ଼ବଡ଼ ହେ, ଗାଡ଼ି ଆନବ ଯା, ହୋ। ତୋର୍ ବା ଗାଡ଼ି ଘିନିକରି ଆନିଦେଲା ବେଲକୁ। ସାର୍, ସାର୍, ଗାଡ଼ି ତ ନାନ, ଗୁଟେ ଜିନିଷଟେ ଅଛେ। କାଣା ହେ? ଇଟା ତୁମର ଗାଡ଼ି ହେ। ଶଲା କୋଠେ ବିଡ଼ି ମୁଇଁ ଦେଖ ତ। ଗୁଟେ ବିଡ଼ି ନ ମାଚିଛେ, ସେଟା ଫେର୍ ଝାଡ଼ା ଯିମି, ସେ CID ବାଲା ଆଇଲେ ଇଟାକେ ନେଇଯିବେ। କେନ୍ତା କରମି ଇହାଦେ? ନେଇକରି ପଳାସି ଝାଡ଼ା ଯିମି। ସେ CID ବାଲେ କେତେବେଲେ ଆଇବେ ଯେ? ଲୋକ୍ ଦେଖଲେ କାଁ ବୋଲବେ? ଯିବା ଯା। ଇଜ୍ଜତ ଦୟା ଦେଖ, ଇଟା ଗୁଟେ ଇଆଡ଼୍ ସିଆଡ଼୍ ହଉଛେ। ତାର୍ ବିଡ଼ି ହଜିଗଲା କେଁ ଦେଖ ପଚର। କାଁ ସେ ଯେନ୍ ବିଡ଼ି ହଜେଇ ଦେଲା ଯେ? କେନ୍ତା କରି ଜାନବ ସାର୍? CID ସୋଚ୍ ହେଇଯିବ ହୋ। ଚାଲ ଟିକେ ଦେଖବ। ନୋ, ନୋ। ଏମାନେ କିଏ ହେଟା? ଆମର୍ ସାର୍ ର। ଦେଖ। ଆସ ସାର୍। ଯାଉଛେଁ, ରହ, ଅଟକ। ଯିବା, ବୁଝିଲେ? ହେଇଗଲା ତୁମେ। ଛାଡ଼ବ ତ ଏନ୍ତା, ଏକଲା ଏକଲା ଡର ଲାଗ୍ସି ହେ। ବା, ତୁମେ କାଁ କରୁଛ ତଲେ? କାଁ ହେଲା? ସାର୍, ତୁମେ ତ ପକାଲ। ଏନ୍ତା। ଛାଡ଼, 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 ଛାଡ଼। ତୁମର ବିଡ଼ି କେନ ହେଇଥିଲା? ଉପରେ। ତ ତଲେ କାଁ କରୁଛ ତମେ ଇନ? ଗଡ଼ବଡ଼ ହେ। कुछ तो गड़बड़ है। ସାର୍, ତମକୁ ସବୁବେଲେ ଖାଲି ଗଡ଼ବଡ଼ ଗଡ଼ବଡ଼ ଲାଗୁଛି ନା? କେନ୍ତା ହେନ୍ତା କହେସ? ଗଡ଼ବଡ଼ ଲାଗୁଛି ତ ଗଡ଼ବଡ଼ ହି କହେମି ନା। ତମେ ଏନ କେତେ ଲୋକ୍ ଶୁଇଛ? ମୋର୍ ଚାରିଟା ଭାଇ ହୋ, ଆମେ ଚାରି ଭାଇ ହେଇକରି ଶୁଇଛୁଁ ଇନ। ତିନିଟା ଭାଇ କେନ୍ତା ଶୁଇଛ? ଆଉ ଗୁଟେ ଝାଡ଼ା ଫାଡ଼ା ଯାଇଥିବା, ସକାଲୁ ଯାଏସି ତ ଡେଲି ଝାଡ଼ା ଯାଏସି। ଦୟା। ହଁ। यही चोर है। ତମେ କେନ୍ତା ଜାନଲ? ଶୁଣୁଥିଲ ବଲେ ତମେ? ଚାଲ, ଧରି ନୁର୍ମା। ହ୍ୟାଲୋ। ହ୍ୟାଲୋ। ହଁ, ହ୍ୟାଲୋ, ହ୍ୟାଲୋ, କନିଆ। ଠିକ୍ କାମ କଲା ପୁରା। ଏନ୍ତା କାମ ବେଲେ ବି ଫୋନ୍ କରୁଛି ହୋ। ବିହା ହେଇକରି ଫେଲ୍ କରିଦେମି। ମତେ କାଣା ଦେଖୁଛ? ତଲକେ ଦେଖ ରେ। ଦେଖ ତ କାଣା ଯେ, ଟେଷ୍ଟ କରି ଦେଖ। ସେଟା ଛାଡ଼, ଟାଇମ୍ ହେଲାନ, ଯାଉଁ। ଓ ହୋ, ଆଜ୍ଞା। ଗୁଟେ କଥା କହବ ଟିକେ। ହଁ ଆଜ୍ଞା। କି ତମେ କୋଠି ବିଡ଼ି ରଖଛ ଯେ ତାର ରାଜ କାଣା ହେ? ରାଜ କମି ଗାଓ। କାଣା କହ? ହେନ୍ତା ଇମୋସନାଲ ନାଇଁ ହବ। ସେ ମୋର୍ ପୁରା ମାଲଟିକେ ମୁଇଁ ଏତେ ବଲ ମାସେ ବିହା ହେଇକରି ପଲେଇଗଲା। ହେତେ ଦିନୁ ବିଡ଼ି ଡେଲି କୋଠେ କୋଠେ ରାନ୍ଧି କରି ରଖିଥିସି। ସୁରେ ବୁଲେ ନି ପିଇ ଦେଇଛ। ଏ ପୁଏ, କ୍ୟା ରାତି ମେଁ 12 ବଜେ ଉଠି କିନି ସବୁ ପି ପା ନାଇଁ ଦେଇ ତ ମୁଇଁ। ମାରି ଦେବେ ମତେ ଇହାଦେ। ରାତି ଶୋଇକରି ଉଠଲା ବେଲା 12 ବଜେ ଭୁଲା ପିଇ ଦେଇଥିନି ବାଗି ଲାଗୁଛେ ଆଜ୍ଞା, ମାଫ କରିଦିଅ ଆଜ୍ଞା, ଭୁଲି ଗଲା ଆଜ୍ଞା। ତାହେଲେ ଏଇ ପିଇଛେ, ଏ ଧର, ଏ। देखा आपने लापरवाही का नतीजा है। ବିଡ଼ି ଗୁଟେ ଲେକେ ଦେ, ପିଟି ଦେଲେ ନ ମତେ ବୁଆ। ହେଲା ନା ରେ, ଭିଡିଓ ବନ୍ଦ କର। ଏ, ଭଲ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ କରବ, କମେଣ୍ଟ କରବ। ସବୁ ଲାଇକ୍ ସବସ୍କ୍ରାଇବ କର। ନା, ନା, ଭଲ ଲାଗଲା ଲାଇକ୍ କରବ। ପହଲା ପହଲା ଭିଡିଓ କରବ। ଆଉ ସପୋର୍ଟ କରବାଟା କେବେ ନି ଭୁଲବ।